ଏ ମୁଇଁ ଘନ କାଲିଆରେ ନବ ରଙ୍ଗିଆ ନଟବର। ଏ ମୁଇଁ ଘନ କାଲିଆରେ ନବ ରଙ୍ଗିଆ ନଟବର। ଏ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା। ଏ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା। ବାବୁ, ଆତି ଆସଲେ ଦେଖବା। ଆରେ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ ମୁଇଁ କାହାର ନାଇଁ ସେ, ହେଲେ ମୁଇଁ ରାଧା ରସିଆ। ଏ ମୁଇଁ ଘନ କାଲିଆ ନବ ରଙ୍ଗିଆ ନଟବର। ବାବୁରେ, ବାବା। ସେନ କାଣା ହେଇଛେ? ହଁ, ହଁ। ଦେବକୀ ଯେତେବେଲେ ପ୍ରଭାତ ଯଜ୍ଞ କରୁଛେ, ହଁ। ସେନ କେନ୍ କେନ୍ ନର ଲୋକ ଅଛନ୍? କେନ୍ କେନ୍ ନା ନି ହେଲା ବି 12 ଖଣ୍ଡ ପଞ୍ଚାୟତର ଗାଁ ଲୋକ ସବେ। ମଥୁରାର ଲୋକ ଅଛନ୍, ହଁ, ହଁ। ଗୋପର ଲୋକ ଅଛନ୍, ହଁ, ହଁ। ଦ୍ୱାରିକାର ଲୋକ ଅଛନ୍, ଆଚ୍ଛା। ହସ୍ତିନାର ଲୋକ ଅଛନ୍, ହଁ। ଆର୍ ଅନେକ ଦେଶର ଲୋକ ଅଛନ୍। ବିହା କାର୍ କରି ଦେଇଥିବୁ, ବିହା କରବୁ, ସ ସ ଗାଁ ଲୋକ ବି ଆବେ। ହେଲେ କାଣା ହେଇଛେ ଜାନିଛୁ? ହେଟା ମୁଇଁ କାଣା ଜାନେ? ସମସ୍ତଙ୍କୁ ନିମନ୍ତ୍ରଣ ଦିଆ ହେଇଛେ। ହଁ। ହେଲେ ଯଶୋଦାକେ ଆରୁ ନନ୍ଦ ରାଜାକେ ନାଇଁ ଦିଆ। କାଁ ହେଲା ଜାନି ଦେଲେ? କାଁ ହେଲା ଜାନି ଦେଲେ? ତାଙ୍କର ବିହା କାର୍ଡ ନି ଦେଇଥିବା ପିଲା ବି ନି। ହେନ୍ତା ନୁହେଁ ସେ। ହେନ୍ତା? ଦେବକୀ ଯେତେବେଲେ ପୁତ୍ର ଜନ୍ମ କରିଦେଇଛନ୍ କୃଷ୍ଣକେ, ଆଚ୍ଛା, ଆଚ୍ଛା। ହେଲେ ଯଶୋଦା କୁଲେ ସେ ବଢ଼ିଛେ। ହଁ। ଯେତେବେଲେ ଲେଉଟି ଯାଇଛେ ମଥୁରାକେ ଫେରକେ, ହଁ, ହଁ। ଆସଲେ ତ ଫେର୍ ନାଇଁ ଯିବା ଯଶୋଦା ବଏଲେ। ହଁ। ଆର୍ ତେଣୁ କରି ଯଶୋଦାକେ ନି ଦେ, ହଁ। ଟିକେ ମା ଗର୍ବ କରିଦେଇଥିଲେ। ମା ଟିକେ ଗର୍ବ କଲେ? ଗର୍ବ କରିଦେଲେ। କାଁ ବୋଲିକି ଗର୍ବ? କାଁ ବୋଲିକରି? ହଁ, ହଁ। ହେଲୋ ଯଶୋଦା। ହଁ। ତତେ ଲାଜ ନାଇଁ ଲାଗବା? କାଁ ଲାଗେ ମତେ ଲାଜ ଲାଗବା? ଫେର୍ ଆସ୍ଲୁ ନା ମୋର୍ ପୁଅକେ ନେବାର୍ ଲାଗି? ଆସ୍ମିନି। ତୁଇ ତ ନେଇଗଲୁ ଯେ। ହଁ। 8-8 ବରଷ ମୋର୍ ପୁଅର୍ ମୁହୁଁ ନି ଦେଖିଥାଇ। ହଁ। ଆର୍ ଫେର୍ ନାଇଁ ଆଇଲୁ ନା? ହଁ। ମାନେ ତୁଇ ତ ଜନମ୍ ପେଟେ ଧରିଥିଲୁ, ହଁ। ଜନମ୍ କରିଥିଲୁ ବୋଲିକିରି ଯଶୋଦା ଗାଲି ଦଉଛନ୍। ଆଚ୍ଛା, ଆଚ୍ଛା। ହେଲେ ଯଶୋଦା କାଁ ବୋଲୁଛନ୍? ଯଶୋଦା କାଁ ବୋଲେ? ବାବୁରେ, ଯଶୋଦା ବୋଲୁଛନ୍, ହଏ, ତୁଇ ଜନମ୍ କଲୁ, ହଁ। ତୁଇ ଗୁରସ୍ ପିଏଇଛୁ ରେ। ତୁଇ କାଁ ଗୁରସ୍ ପିଏଇଛୁ କାଁ? ହଁ। ଯେ ମୋର୍ ପୁଅ ବୋଲିକିରି କହୁଛୁ। କୃଷ୍ଣ ହଉଛେ ମୋର୍ ପୁଅ। ହଁ, ହଁ। ଆରୁ ତୁଇ ମୋର୍ ପୁଅ ନାଇଁ ବା ବୋଲିକିରି କହିଲେ। ଆଚ୍ଛା। ଯେତେ କୃଷ୍ଣକେ ଡାକଲେ, ଆସଲେନି ବାବୁ। ଇ ସମୟରେ କାଣା ହେଇଯାଉଛେ? କାଣା ହେଇଛେ? ବାବୁରେ, ତିନି ଥରେ ଦେବକୀ ବୋଇଲା ମୋର୍ ପିଲା କଲା କାହ୍ନୁ। ଏ ଯଶୋଦା ବୋଲୁଛେ ମୋର୍ ପିଲାକେ କିଏ ନେବା ମୋର୍ ଠାନୁ। ଏ 62 ଥରେ ଦେବକୀ ବୋଇଲା ମୋର୍ ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର୍ ପିଲାକେ କିଏ ନେବା ମୋର୍ ଠାନୁ। ଇ ସମିଆକେ ନାରଦ ଆଏଲା, ଇ ସମିଆକେ ନାରଦ ଆଏଲା, ଇ ସମିଆକେ ନାରଦ ଆଏଲା। ଯେତେବେଲେ ଯଶୋଦା ବି ବୋଲୁଛେ ମୋର୍ ପୁଅ, ଦେବକୀ ବି ବୋଲୁଛେ ମୋର୍ ପୁଅ, ଇମାନେ କଲି ଲାଗି ଗଲେ ନା ବଏଲା। ହେଁ? ଇ ସମିଆକେ ଯେତେବେଲେ ନାରଦ ମହର୍ଷି ପହଞ୍ଚି ଆଇଛନ୍, କାଁ ବୋଲୁଛନ୍? ହେଲେ କାଁ ବୋଲୁଛନ୍? କାଁ ବୋଲେ? ଦେବକୀ କାଁ ବୋଲୁଛେ? କାଁ ବୋଲେ? ଇଟା କଲିମୁନି ଆସଲା ନ। ହଁ, ଯେନ୍ତା ହେଲେ ହେବା ନ। ଯେନ୍ତା ହେଲେ ହେବା ନ। ହେବା ନ। ଇଟା କଲି ଗୁଟେ ଲଗାବା ନ ବୋଲୁଛନ୍। ଆଚ୍ଛା, ଆଚ୍ଛା। ଇ ସମିଆକେ ନାରଦ ଆଏଲା, ଇ ସମିଆକେ ନାରଦ ଆଏଲା, ଇ ସମିଆକେ ନାରଦ ଆଏଲା। ତାକେ ହେଲା ଅଡ଼ୁଆ ରେ। ଏ ମୁଇଁ ଘନ କାଲିଆ, ଘନ କାଲିଆ। ବାବୁ, ହେଲେ ନାରଦ କାଁ ବୋଲୁଛନ୍? କାଁ ବୋଇଲେ? ଆରେ ନାରଦ ବୋଇଲେ, ମୋର୍ କଥା ମାନେ ଧୁରିଆ ଧୁରିଆ ରୁହ। ଏ ଧୁରିଆ ନୁ ରହି କ୍ଷୀର୍ ଖୁଆ ବାଜେ ତୋର୍ ହେବା ସେ ପୁଅ। ଏ ନାରଦ ବୋଇଲେ, ମୋର୍ କଥା ମାନେ ଧୁରିଆ ଧୁରିଆ ରୁହ। ଧୁରିଆ ନୁ ରହି କ୍ଷୀର୍ ଖୁଆ ବାଜେ ତୋର୍ ହେବା ସେ ପୁଅ। ଆରେ ଦେବକୀ ଖୁଆଲା କ୍ଷୀର୍ ନାଇଁ ଗଲା, ଦେବକୀ ଖୁଆଲା କ୍ଷୀର୍ ନାଇଁ ଗଲା, ଦେବକୀ ଖୁଆଲା କ୍ଷୀର୍ ନାଇଁ ଗଲା। ବାବୁରେ, ହେଲେ ନାରଦ ମହର୍ଷି କାଁ ବୋଇଲେ? ହଁ, ହଁ। ତୁମେ ଯେନ୍ କଲି ବୋଲୁଛ ଦେବକୀ? ହଁ। ହେଲେ ଭଲ୍ ନୁହେଁ ସେ। ହଁ। ତୁମେ ବି ବୋଲୁଛ ମୋର୍ ପୁଅ, ଆର୍ ସେ ବି ବୋଲୁଛେ ମୋର୍ ପୁଅ। ହଁ, ହଁ। ହେଲେ ଗୁଟେ କଥା ବୋଇଲେ। ହଁ। ଯେ, ହଁ, ହଁ। 12 ହାତ ଛଡ଼ିଆ ରହ ବୋଇଲେ। କାକାକେ? ହଁ? କାକାକେ? ଦେବକୀକେ ଆରୁ ଯଶୋଦାକେ। ବୋଇଲେ ଆମେ ଟିକେ ଅଭିନୟ ଦେଖାବାର୍ ଲାଗି ପଡ଼ବା। ଅଭିନୟ ଦେଖାବାର୍ ଲାଗି ପଡ଼ବା। ଆଚ୍ଛା, ଦେବକୀ କିଏ ହେବା? ତୁମେ। ହଁ। ବୋଇଲେ ତୁଇ ଯଶୋଦା ହେବୁ। ବୋଇଲେ କୃଷ୍ଣଙ୍କ ଠାରୁ 12 ହାତ ଛଡ଼ିଆ ରହ। ଆଚ୍ଛା। ବୋଇଲେ ନାରଦ ବୋଇଲେ, ହଁ। ତୁମେ ମୋର୍ ପୁଅ, ମୋର୍ ପୁଅ, ମୋର୍ ପୁଅ ବୋଲି ଯେନ୍ ଗାଲିତେ ଲାଗୁଛ, ହେଇ। ଝାମେଲାଟେ କରୁଛ। ଏ ଭାବନା, ଦେଖ, ଅଭିନୟ କରିଦେମି। ଯେ ତୁମେ ଯେ ଗାଲି ଲାଗୁଛ, ହଁ। ତୁମେ 12 ହାତ ଛଡ଼ିଆରେ ରହ, ଆଚ୍ଛା। ଆର୍ ସ୍ତନକେ ଚିପ। ହଁ। ଯଦି କୃଷ୍ଣଙ୍କର ମୁଖରେ ଯାଇକରି କ୍ଷୀରଟା ପଡ଼ଲା, ହଁ, ହଁ। ପ୍ରକୃତରେ ସେ ଗର୍ଭଧାରୀ ମା ଆର୍ ତାର୍ ପୁଅ ବୋଇଲେ। ଆଚ୍ଛା, ଆଚ୍ଛା। ବୋଇଲେ ପହଲା କିଏ ପିଆବ? ତୁମେ ପିଅ। ମୁଁ ପିଆମି। ହଁ। ହଁ। ଆରେ ଦେବକୀ ପିଆଲା କ୍ଷୀର ନେଇଗଲା, ଦେବକୀ ପିଆଲା କ୍ଷୀର ନେଇଗଲା, ଦେବକୀ ପିଆଲା କ୍ଷୀର ନେଇଗଲା। ପି, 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 ପି। ହଁ, ହେଥିର୍ ଲାଗି ନେଇ ଯାଇ। ହଁ। ବୁଝିଲ? ଝଲକ ଟିକେ ଦେମି କେଁ, ହେ ଗୁରସ୍ ପିଆ। ଝଲକ ଟିକେ ଦେମି। ହଁ, ହଁ। ଦିନେ କାଣା ହେଲା ବାବୁ, ଜାଣିଛୁ କେଁ? କାଣା ହେଇଛି? ଆରେ ଛୁଆ ଗୁଟେ କାନ୍ଦୁଥିଲା। ହଁ। ବୁଝିଲୁ? ମା ମାନେ ବି ସମସ୍ତେ ଅଛନ୍, ମା ମାନେ ହେନ୍ତା କରସନ୍ ଏକା, ଇଟା ସତ୍ କଥା କହୁଛି। ଆଚ୍ଛା, ଆଚ୍ଛା। ସେ ଛୁଆ ଗୁଟେ କାନ୍ଦୁଥିଲା। ହଁ, ହଁ। ମା ଗୁଟେ କାଣା କରବାର୍ ଥିଲା। ଆଚ୍ଛା, ଆଚ୍ଛା। ସେ ଛୁଆ ବୋଲୁଛେ, ମା ଗୋ, ଗୁରସ୍ ଟିକେ ପିଇମି, ମା ଗୋ, ଗୁରସ୍ ଟିକେ ଦେ ପିଇମି, ଯେତେବେଲେ ବୋଲୁଛେ, ହେ ରେ ପିଇବୁ, କାଁ ହେସୁ ଯେ? ହେ ରେ ପିଇବୁ, ସବୁ ମା ମାନେ ସମାନ ଥିସନ୍। ଯେତେବେଲେ ସେ ଘୁଷା ଲମାଲା ନ, ଗୁ ପିଇମି, ଗୁ ପିଇମି ବୋଲି, ହଁ। କେନ୍ତା କଲା ଜାଣିଛୁ ବାବୁ? ତୁମେ ଯେନ୍ତା ଗୁରସ୍ ପିଉଛ କୃଷ୍ଣକେ, ଦେବକୀ ମା ଯେନ୍ତା ପି ରେ ପୁଅ ପି ବୋଲୁଛେ, ହେନ୍ତା ପିଆଲେ ଯିବା କେଁ? ଭକ୍ତି ଭରେ ପିଆଲେ ସିନା ଯିବା। ପି, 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 ଦବା ବୁଡ଼ି ବୁଡ଼ି ଚାକୁଛି କଥା। ପିଇବା କେଁ? ଆଚ୍ଛା, ସେ ମା କେନ୍ତା କଲା ଜାଣିଛୁ? ଏ ବାବୁ, ଏ ସୁନା, ପି। କେନ୍ତା କଲା ଜାଣିଛୁ? କେନ୍ତା କଲା? ଦୁଇ କୁଚା ମାରିଦେଲା, ଗାଲକେ ଲଗ ଲଗାଇ ଦେଲା, ଚାଟି ଦଉଛେ, ପି ବୋଲିଛେ। ଆରେ ଦେବକୀ ପିଆଲା କ୍ଷୀର ନେଇଗଲା, ଦେବକୀ ପିଆଲା କ୍ଷୀର ନେଇଗଲା, ଦେବକୀ ପିଆଲା କ୍ଷୀର ନେଇଗଲା। ତାକେ ହେଲା ଅରୁଆ। ହେଲେ ଦେବକୀ ଯେତେବେଲେ ଗୁରସଟା ପିଏଇ ନି ପାରଲା କୃଷ୍ଣକେ, ହଁ। ଯଶୋଦାକେ ଚିନ୍ତା ହେଇଗଲା। ଯଶୋଦାକେ ବି ଚିନ୍ତା ହେଇଗଲା। ଯଶୋଦା କହି କରି ଗୁଟେ କଥା, ହଁ। ଯଶୋଦା ପାରି ତ ମା ସିନା ହେ, ହେଲେ ପ୍ରକୃତରେ ଗର୍ଭରେ ଧରିଥିଲା କିଏ? ଦେବକୀ ଧରି। ଦେବକୀ। ସେ କଂସ ଯେତେବେଲେ ତାର ଛଅ ପୁତ୍ରକେ ବିନାଶ କରିଦେଇଛେ, ଆଚ୍ଛା। ସେ ଡରେ ସିନା କଂସକେ ମାରବାର ଲାଗି କୃଷ୍ଣକେ ପଠେଇ ଦେଇଛନ୍। ହଁ, ହଁ। ଯେ ସେନ କାଣା ହେଇଛେ? ଦେବକୀ ତ ଗର୍ଭରେ ଧରିଥିଲା, ହଁ। ଗୁରସଟା ମୁଇଁ ପିଏଇଛେଁ। ହଁ। ହେଲେ ଜନ୍ମ କରିଥିଲା ଗର୍ଭଧାରୀ ମାଏ, ହଁ। ସେଟା ସ୍ତନରୁ ଯଦି ଗୁରସ ଟିକେ ନି ଗଲା, ମୋର୍ ତାହେଲେ କେ ଯିବା। ମୋର୍ ତାହେଲେ କେ ଯିବା। ସେ ବି ଚିନ୍ତା କରୁଛେ। ଆଚ୍ଛା। କାଁ ବୋଲୁଛେ? କାଁ ବୋଇଲେ? ଆରେ ରହି ଦଇ ହୋଇ ଯଶୋଦା କାନ୍ଦୁଛେ, ମୋର୍ ପିଲା ବୋଲୁଥିନି। ଏ ମୋର୍ କ୍ଷୀର କାହିଁ ଲୁଚିଲା ଲୋ ଭାଷା ମୁଇଁ ହେଲି। ଏ ରହି ଦଇ ହୋଇ ଯଶୋଦା କାନ୍ଦୁଛେ, ମୋର୍ ପୁଅ ବୋଲୁଥିନି। ମୋର୍ କ୍ଷୀର କାହିଁ ଲୁଚିବା ଲୋ ଭାଷା ମୁଇଁ ହେଲି। ମୋର୍ କ୍ଷୀର ବି ନି ଯାଏ। ହଁ, ହଁ। ଏତେ ଲୋକ୍ ଥାଇକରି ବି ମୁଇଁ ହିନିଷ୍ଟା ହେଇଯିମି କେଁ ବୋଇଲେ। ହଁ, ହଁ। ଆର୍ ଭଗବାନକେ ସ୍ତୁତି କଲେ, ହେ ପ୍ରଭୁ, ହଁ। ଗୋଳକ ବିହାରୀ ବିଷ୍ଣୁ, ହଁ, ହଁ। ହେ ଅନ୍ତର୍ଯ୍ୟାମୀ, ହଁ। ପ୍ରକୃତ ମୁଇଁ ମା, ହଁ। ପ୍ରକୃତ ମୁଇଁ ସ୍ନେହ କରିଥିଲି, ଆଚ୍ଛା। ପ୍ରକୃତ ମୁଇଁ ଲାଲନ ପାଳନ କରିଥିଲି, ହଁ। ପ୍ରକୃତ ତୁମ ଠାରେ ମୋର୍ ଭକ୍ତି ଅଛେ। ବୋଇଲେ ପ୍ରତିଜ୍ଞାଟା ଦେଖେଇଥିଲେ ପ୍ରଭୁ। ପ୍ରଭୁ ମତେ ଲଜ୍ଜା ନି କରବେ। ହଁ, ଏଇ ସଭା ମଧ୍ୟ ବସିବି। କେନ୍ତା କଲେ? କେନ୍ତା କହିଛେ ରେ ବାବୁ? ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କୁଆଁ ଯାଇ କ୍ଷୀର ଉଛିଲି ଗଲା। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କୁଆଁ ଯାଇ କ୍ଷୀର ଉଛିଲି ଗଲା, କୁଆଁ ଯାଇ କ୍ଷୀର ଉଛିଲି ଗଲା। ବାବୁ, ସେ ମାକେ, ହଁ। ଏ ମୁଇଁ ତ ମାରେ